ନମସ୍ତେ ଫ୍ରେଣ୍ଡ, ଜୟ ଜଗନ୍ନାଥ। ମୋର୍ ଚ୍ୟାନେଲକୁ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଉ ଆପଣମାନେ କେନ୍ତା ଅଛନ୍ ଫ୍ରେଣ୍ଡ? ଭଗବାନଙ୍କ କୃପାରୁ ଆପଣ ବହୁତ ବଢ଼ିଆ ଥିବେ ଆଉ ଆମେ ବି ବହୁତ ବଢ଼ିଆ ଅଛୁଁ। ଆଉ ବହୁତ ଦିନ ପରେ ଏଇଟା ମୁଇଁ ଭିଡ଼ିଓ ଅପଲୋଡ଼ କରୁଛେଁ। ଆଉ ଦେଖୁନ୍, ଏଇଟା ଆମେ ପହଞ୍ଚି ଯାଇଛୁଁ ଏଇଟା ପୁରୀ ଷ୍ଟେସନ। ଆଉ ଯାତ୍ରୀଙ୍କର ଭିଡ଼ ଦେଖୁନ୍ ଫ୍ରେଣ୍ଡ, କେତେ ମାତ୍ରାରେ ବହୁତ ଭିଡ଼ ହେଇଛନ୍। ଆଉ ଏଇଟା ଆମେ ଆମର୍ ସବୁ ଲଗେଜ ଧରିକିନା ଆମେ ଯାଉଛୁଁ ଏଇଟା ବାହାରକେ। ଆଉ ଦେଖୁନ୍ ଫ୍ରେଣ୍ଡ, କେତେ ବସିଛନ୍ ଏଇଟା ସବୁ ବାହାରୁ ଆସିକିନା ପୁରା ସମସ୍ତେ ପୁରା ଯାତ୍ରୀ। ଆଉ ଏଇଟା ବେଗ୍‌ର ଲାଗି ମାନେ ହେଲେ ନା ଏଇଟା ଖିଟିର୍ ମିଟିର୍। ଆଉ ଏଇଟା ବେଗ୍ ନେଇ ଧରନ୍ ବୋଧେ ମାନେ, ତ ଏଇଟା ମତେ ଦେଲେ। ଆଉ ଏଇଟା ମାନେ ଯାଉଛନ୍। ଆଉ ଦେଖୁନ୍, ଆମେ ଏଇଟା ଅଟୋ ଲାଗି ବାହାରକେ ଯାଉଛୁଁ। ଏଇଟା ବାହାରକେ ଯାଇକିନା ଅଟୋ ଗୁଟେ କରିକିନା ଆମେ ଲଜ୍‌କେ ଯିମୁ। ଆଉ ଦେଖୁନ୍, ଭିଡ଼ କେତେ ଦେଖୁନ୍। ଆଉ ଏଇଟା ମାନେ ଗାଧି ଗୁଧା ସାରିଲେ ଆଉ ଲିଚୁ ଲାଗି ମାର୍ ଲାଗୁଛନ୍ ଏଇଟା ଦେଖୁନ୍। ଆଉ ଗୁଟେ ଦେ। ମତେ ପାଞ୍ଚଟା ଦେଲୁ, ଆରେ ହେଟା ଛଅଟା ଦେଲୁ। ତୁଇ ତ ଏକ୍ସଟ୍ରା ଗୁଟେ ଆଉ ଖାଇଥିଲୁ। ନାଇଁ ବୁଆ, ଦେ। ଦେ ବେଲେ। ହେବା ନାଇଁ, ଦେ ଖାଇତା। ନାଇଁ। ହେତେ ଖାଇତା ଗା? ଏଇଟା ଆଗରୁ ଏକ୍ସଟ୍ରା ଖାଇଥିଲା। କିଛି ନାଇଁ। ତିନିଟା। କେନ୍ସି ଛଅଟା? ଲିଚୁ ଲାଗି ଗୁଟେ ମାର୍ ଲାଗସନ୍, ଥୋ ନା ହେଟା। ହଁ, ହେତେ ହେତେ ଖାଇଥ ନା। ହେତେ ହେତେ ଖାଇଥ ନା ରେ। ତୁ ଫାଲତୁ ମାର୍ ଲାଗୁଛୁ। ହେ ବାହାରେ ଖାଇବ, ଯ, ଲଟ୍ ଲଟ୍ କରବା ନା, ଯ। ଯ, ବାହାରକେ ଯ। ତ ଫ୍ରେଣ୍ଡ, ଏଇଟା ଆମେ ସମସ୍ତେ ରେଡ଼ି ରୁଡ଼ା ହେଇକିନା ଏଇଟା ମନ୍ଦିର ଦର୍ଶନ କରବାର୍ ଲାଗି ଏଇଟା ଯାଉଛୁଁ। ଆଉ ଆମେ ଗଲା ବେଲେ ବି ଭାବି ନାଇଥି କି ଆଜି ମନ୍ଦିର ଭଗବାନଙ୍କର ଦର୍ଶନ ହେବା ବୋଲିକିନା। ଆଉ ଏଇଟା ଆମେ ଯେ ଯେ ମାନେ ଯାଇଥିଲେ ପୂର୍ବରୁ, ସେମାନେ କହୁଥିଲେ କି 2 ବଜେ, 5 ବଜେ ହେନ୍ତା ଏକା ଲାଇନ୍ ଲାଗବାର୍ ପଡ଼୍ସି। ତାପରେ ଯାଇକିନା ଭଗବାନଙ୍କ ଦର୍ଶନ କରବାର୍ ପଡ଼୍ସି ବହୁତ ଲେଟ୍‌ରେ। ତ ଆମେ ଭାବଲୁ ଏଇଟା ଆମେ 11 ବଜେ ଯାଉଛୁଁ ବୋଇଲେ କେତେବେଲେ ଆଉ ଦର୍ଶନ କରମୁ ନା ଆମେ ଭାବୁଥିଲୁ। ଆଉ ଆମେ ଭାବଲୁ କୋଣାର୍କ ଯିମୁ ବୋଲିକିନା ଆଜି ପ୍ଲାନିଂ ଥିଲା। ତ ଏଇଟା ଦେଖୁନ୍, ଆଉ ଆମେ ଯେତେବେଲେ ବଡ଼ଦାଣ୍ଡକେ ପହଞ୍ଚିଲୁ, ମନ୍ଦିର ପାଖକେ ପହଞ୍ଚିଲା ପରେ ନିକେ ଭଗବାନଙ୍କର ଇଚ୍ଛା କାଣା ହଉଛି, ଆମେ ଏଇଟା ଯାଉଛୁଁ। ଆମେ ଏବେ ତକ୍ ନି ଜାନିଥି ଆଜି ଭଗବାନଙ୍କର ଦର୍ଶନ ହେବା ବୋଲିକିନା, ଆମେ ଏତ୍କି ବେଲ୍ ତକ୍ ବି ଆମେ ନାଇଁ ଭାବିଥାଇତାଲି। ତ ଏଇଟା ଆମେ ବାହାରୁ ଏଇଟା, ତ ଫ୍ରେଣ୍ଡ, ଏଇଟା ଆମେ ମନ୍ଦିର ବାହାରୁ ଏଇଟା ଆମେ ସମସ୍ତେ ଦର୍ଶନ କରୁଛୁଁ। ଆଉ ଏ ପାଖକୁ ଏତେ ଭଗବାନଙ୍କର ଏତେ ସୁନ୍ଦର ଅନୁଭବ ହେଲା ଆଉ ବହୁତ ବଢ଼ିଆ ଲାଗୁଥିଲା। ବାହାରୁ ସିଂହଦ୍ୱାର ସାମନେ ରହିକିନା ଆମେ ଯେନ୍ ଏଇଟା ଦର୍ଶନ କରୁଥିଲୁ ଆଉ ଫଟୋ ଫୁଟା ଉଠେଇଲୁ। ଆଉ ମନ୍ଦିରର ସାମନାର ଭିଉ ଆପଣମାନକେ ଦେଖେଇ ଦଉଛେଁ, ଏଇଟା ଦେଖୁନ୍। ଆଉ ସବୁ ଏଇଟା, ଆଉ ଇନୁ ଦେଖୁନ୍, ଖରା ବି ବହୁତ ଜୋରସୋରରେ ହଉଥିଲା, ବହୁତ ଖରା ହଉଥିଲା ଆଉ ଗରମ ବି ବହୁତ ଲାଗୁଥିଲା ଫ୍ରେଣ୍ଡ। ଆଉ ଏଇଟା ଦେଖୁନ୍, ଆଉ ତାପରେ ଆପଣ ଦେଖୁନ୍ ଫ୍ରେଣ୍ଡ, ଏଇଟା ମୁଇଁ ମନ୍ଦିରର ସେ ଭିତର ଆଡ଼େ ଗଲି ଆଉ ଏଇଟା ଦେଖଉଛେଁ, ଏଇଟା ପାଣି ଏଇଟା ସ୍ପ୍ରେ କରାଯାଇଛେ ସବୁଆଡ଼େ ଖରା ଲାଗି। ଆଉ ସିଂହଦ୍ୱାର ସାମନାର ଭିଉ ଦେଖୁନ୍ ଏଇଟା। ଆଉ ତାପରେ ଆପଣମାନେ ଦେଖୁନ୍, ଏଇଟା ନିର୍ମାଲ୍ୟ। ମୁଇଁ ସେ ଯେନ୍ ବିକୁଥିଲେ ସେମାନକେ କହିଲି, ଏଇଟା ଚାଉଲ୍ ଭରା ହେଇଥିବା କେ ବୋଲେ କହିଲି ଯେ ସେମାନେ କହିଲେ, ଖୁଲିକିନା ଏଇଟା ଦେଖଉଥିଲେ, ନାଇଁ ନାଇଁ, ଚାଉଲ୍ ନାଇଁ ଭରା ହେବାର୍ ବୋଲିକିନା। ତ ବାହାରେ ବିକୁଛନ୍, କେନ୍ଟା ନିର୍ମାଲ୍ୟ, କେନ୍ଟା କାଣା କିଛି ଜଣା ବି ନି ପଡ଼େ। ତ କିଣୁଥିଲି। ବାହାର ଆଡ଼େ, ଆମେ ତ ଇଆଡ଼େ ଥିଲୁ। ଏଇଟା ଦେଖୁନ୍, ଏଇଟା ଦକ୍ଷିଣ ଦ୍ୱାର। ଆଉ ଆମେ ଭଲସେ ଦର୍ଶନ କଲୁ, ବହୁତ ସୁନ୍ଦର କିନା। ଏଇଟା ଦେଖୁନ୍। କେତେ ସୁନ୍ଦର କିନା ସବୁଆଡ଼େ ସଜା ହେଇଛେ ଗଛ। ଫ୍ରେଣ୍ଡ, ଏଇଟା ଆମେ ମନ୍ଦିର ଦର୍ଶନ କରିକିନା ଏଇଟା ଆସ୍ଲୁ। ଆଉ ଖରା ବି ବହୁତ ହଉଥିଲା, ତ ଏମାନେ ଆସିକିନା ଏଇଟା ବସିଛନ୍। ଆଉ ଆମେ ଆଜି ଭାବି ନାଇଥାଇ କି ଆଜି ମନ୍ଦିର ଦର୍ଶନ ହେବା ବୋଲିକିନା, ଆଉ ମନ୍ଦିର ଦର୍ଶନ ହେଲା। ଆଉ ଆମେ ଆନନ୍ଦ ବଜାର ଯାଇକିନା ଅବଢ଼ା ଖାଇଲୁ ବହୁତ ବଢ଼ିଆ କିନା। ଆଉ ଦେଖୁନ୍, ଆଉ ଆମେ ଆଜି ବିଲକୁଲ ବି ନି ଭାବିଥାଇ ଫ୍ରେଣ୍ଡ, ଆଜି ଦର୍ଶନ ଆମର ହେବା ବୋଲିକିନା, କାଏଁଯେ କି ଆମେ 11 ବଜେ ମନ୍ଦିରକେ ଆସ୍ଲୁ ରେଡ଼ି ରୁଡ଼ା ହେଇକିନା ଲଜ୍‌ରୁ। ତ ଆମେ ଭାବି ନାଇଥାଇ ଆଜି ଦର୍ଶନ ହେବା ବୋଲିକିନା, କୋଣାର୍କ ଆଡ଼େ ଯିମୁ ବୋଲିକିନା ଆମର ବିଚାର ଥିଲା। ଆଉ ଆରକର ଦିନ ସକାଲୁ ଆମେ ନିକେ ଲାଇନ୍ ଲମିକିନା ଆମେ ଦର୍ଶନ କରମୁ ଭାବିଥିଲୁ, କିନ୍ତୁ ଭଗବାନଙ୍କର ଇଚ୍ଛା ତ ଅଲଗା ଥିସି। ତ ଆମେ ଆଜି ବହୁତ ବଢ଼ିଆ ଦର୍ଶନ କଲୁ ଏଇଟା। ଆଉ ଏଇଟା ଆମେ ଯାଉଛୁଁ ରୁମ୍‌କେ। ଆଉ ରୁମ୍‌ରୁ ଆମେ ଯିମୁ ସମୁଦ୍ରକେ। ସମୁଦ୍ର ଆଡ଼େ ବୁଲି ଯିବେ ଛୁଆମାନେ। ଟିକେ 4 ବାଜିଗଲାନ, ଟିକେ ସମୁଦ୍ର ସମୁଦ୍ର ହଉଛନ୍। ଆଉ ଇଟା ଦେଖୁନ୍, ଦୁକାନ ବଜାର ସବୁ। ଫ୍ରେଣ୍ଡ, ଯେନ୍‌କେ ବି ଯିବ ବୋଲେ ନିକେ ଅଟୋ କରିକିନା ଗଲେ ବହୁତ ବଢ଼ିଆ। ଆଉ ସବୁ ଗଲି ବି ସମାନ ଲାଗ୍‌ସି। ଆଉ ବହୁତ ବର୍ଷ ତଲେ ଆମେ ଥରେ ଆସିଥିଲୁ ଯେ ଆମେ ଭାବଲୁ କିନି ଯେ ଇଟା ସମାନ ଗଲି, ଗଲିରୁ ଗଲେ ସେ ଗଲିକେ ଆମେ ପହଞ୍ଚି ଯିମୁ ଭାବଲୁ। ବାକି ଆମେ ନୂଆ ଥିଲୁ ତ କିଛି ଜାନି ନାଇଁ ଥାଇ, ତ ଆମେ ଗୁଟେ ରାଉଣ୍ଡ ମାରିଦେଲୁ ହେନ୍ତା କିନା। ବାକି ପାଖେ ଥିଲା, ଆମେ ଜଣା ନାଇଁ ପଡ଼ି କିଛି ବି। ସେଥିର୍ଲାଗି ସେଦିନ ଆମେ ଯେନ୍‌କେ ଗଲେ ଅଟୋ କରିକିନା ଏଖା ଯିବାର୍ କଥା। ଆଉ ଅଟୋ କରିକିନା ଗଲେ ହାଲିଆ ବି ନାଇଁ ଲାଗେ। ଏବେ ଆମେ ଯାଉଛୁ ସମୁଦ୍ରକେ। ଆଉ ରିୟା, ଦିୟା ଆଉ ଦେଖ ନାୟରା, ନାୟରା ଗାଧବା। ଗାଧି ଜାନବୁ କେ? ରିୟା, ଦିୟା ଆଉ ନାୟରା ଗାଧି, ସମୁଦ୍ରକେ ଆମେ ଯାଉଛୁ ସମସ୍ତେ ଏଇଟା। ବନ୍ଦ କର ଟିକେ। ବ୍ଲର ବୋଲେ ଫ୍ୟାନ୍ ଚାଲୁଛି ନା, ବ୍ଲର ଲାଗୁଛି। ତ ଇଟା ଆମେ ଯାଉଛୁ ଗୋଲ୍ଡେନ ବିଚ୍, ଢେଙ୍କାନାଳ। फ्री वाला जाएगा ना? फ्री वाला जाएगा। चलती गाड़ी में जाओ। ଦେଖ ଇଆଡ଼େ ଛୁଆମାନେ, ଦେଖ, ଟାଟା। ର ବଇଲି ଯେ ଦିୟା। ବାପରେ, ନି ଗାଧି ପାରନ ବଲ, ନି ଗାଧ ବଲ, କହିଦେ, ଦେଖ। ଏଇ, ଘିଚି ନେବା, ପେଡ଼ ପେଡ଼ିଟା ଘିଚି ନେବା ପୁରା। ରହ, ରହ, ଏଇ। ଇଆଡ଼େ ଆ। ଫ୍ରେଣ୍ଡ, ଇଟା ଆମେ ସମୁଦ୍ର ପାଖେ ପହଞ୍ଚି ଗଲୁ ଇଟା। ଆଉ ଇମାନେ ଗାଧମୁ ଗାଧମୁ ହଉଥିଲେ, ତ ଆମେ ଇଟା ଗୋଲ୍ଡେନ ବିଚ୍‌କେ ଆସ୍ଲୁ, ଯେନେ କି ସମସ୍ତେ ଗାଧୁଥିସନ୍ ସେନ। ଆଉ ଇଟା ଦେଖୁନ୍, ତ ମତେ ଡର୍ ଲାଗ୍‌ସି କି କେତେବେଲେ ପାଣି ଜୋର୍‌ସେ ଆସ୍ଲେ ଘିଚି ଘୁଚା ନେବା ବୋଲିକିନା ମତେ ଖୁବ୍ ବେଶୀ ଡର୍ ଲାଗ୍‌ସି। ତ ଇମାନକେ ମୁଇଁ ସବୁବେଲେ ରଡୁଥାଏଁ କି ଦୂର୍‌କେ ନେଇ ଯିବ ବୋଲିକିନା, ଆର୍ ଇମାନେ ବି ଡରୁଥନ୍, ବେଶୀ ଆଗ୍‌କେ ନେଇ ଯାଉଥାଇ, ଏ ପାଖେ ପାଖେ ଏକା ବସିଥନ୍। ଆର୍ ଇଟା ଯାଉଛନ୍, ଇଟା ତିନ୍ ଜଣ ଏକା ଡର୍ ହେଇଟା ନା, ସତ୍ କଥା କହେବାକୁ ଗଲେ। ତ ଇଟା ଦେଖିକିନା ବହୁତ ଖୁସି ହଉଥିଲେ। ଆଉ ଦେଖୁନ୍, ଇଟା ବହୁତ ଭିଡ଼୍ ବି। ଆଉ ଦେଖୁନ୍, ବହୁତ ଲୋକ୍, ଆଉ ବହୁତ ବଢ଼ିଆ ଲାଗ୍‌ସି ସମୁଦ୍ର ପାଖ୍‌କେ ଗଲେ। ଆଉ ଇଟା ନାୟରାର ଖୁସି ତ କହିଲେ ନି ସରେ। ଦେଖୁନ୍ ଇଟା। ଆଉ ଇମାନେ ବସିଛନ୍, ଟିକେ ଟିକେ ଲହଡ଼ା ଆସ୍ଲେ ଖାଲି ସେଟାକେ ଟିକେ ଏନ୍ଜୟ କରୁଛନ୍। ଆଉ ବେଶୀ ଆଗ୍‌କେ ବି ନେଇ ଯାଉଥାଇ, ମତେ ତ ଖୁବ୍ ଡର୍ ଲାଗେ। ଆଜିର୍ ଭିଡିଓ ଏତେ ଏଖା, ଆଉ ଆପଣମାନେ ଭିଡିଓ କେନ୍ତା ଲାଗଲା ଆପଣମାନେ କମେଣ୍ଟରେ ବତାବେ। ଆଉ ଯିମାନେ ନୂଆ ଅଛନ୍ ଫ୍ରେଣ୍ଡ, ସେମାନେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ଆଉ ଆପଣମାନେ ଏତେ ମୂଲ୍ୟବାନ ସମୟ ଦେଇକି ଦେଖିଥିବାରୁ ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ।